ଏନେ ଲାଗ୍ବା ଲାଗୁଛେ ଇଟା। ଇନେ ଗୁଟେ କଣାଟେ ଅଛେ। ଏଟା ଶୁଖିଯିବା, ଖରାତେ ଶୁଖିଯିବା। ଏଇଟା ପୁଛ, ଏଇ ପାଏନ୍ ଯାକ ପଡ଼ିছে। ଆଚ୍ଛା, ପୁରା ଦିନଟା ସାରା ବସବ ଗାଡ଼ି ଥି, କାଣା ବର୍ଷା ଥି ବି? ହେଁ? Good morning friends, welcome back to my channel. ଆଉ ହେନ୍ତା ବି ଆଜ୍ ପୁରା ବାଦଲ ମେଘୁଆ ପାଗ କରିଛେ କହ। ଆଉ ହେନ୍ତା ବି ଲେଟ୍ ଥି ଉଠିଛୁଁ ଆଜ୍, କାଏଁ କି ଆମେ ରାତି ବି କାଲ୍, ମୁଇଁ ତ କାଲି 1 ବଜେଟେ ଶୋଇଛେଁ କହ, କାଏଁ କି ଏନ୍ତା ହି 12 ବଜେ ପହଞ୍ଚିଛୁଁ ରାତି, ଆଉ ଶୋଇବାଟା ବି ବହୁତ ଲେଟ୍ ହେଇଛେ କହ। ଏଇଟା ତ ବାହାରି ପଡ଼ଲିନ ଡ୍ୟୁଟି। ଆଉ ବର୍ଷା ବର୍ଷି ହେବା କି କେନ୍ତା, ରେନିକୋଟ୍ ଧରବି କି ନି ଧରେ ଭାବୁଛେଁ କହ। ମାନେ ମଝିରେ ମଝିରେ ଟିକେ ଟିକେ ଖରା ଦେଇ ଦଉଛେ, ଲେକିନ୍ ପୁରା ମେଘୁଆ ପାଗ କରିଛେ ଆଉ ପୁରା ପବନ ଟିକେ ଟିକେ ଦଉଛେ କହ ଆଜକେ। ବୋଇଲେ ଭାବୁଛେଁ ରେନିକୋଟ୍ଟା ଧରି ଦେଇଥିବି, କାଏଁ ଯେ ରିସ୍କ ନେବ, ଫେର୍ ଅଧା ବାଟେ ଫେର୍ ବର୍ଷା ବର୍ଷି ହେଇଗଲେ ଫେର୍ ଠିଆ ହେଇଥିବ କହ। ବୋଇଲେ ଭାବିଛେଁ ରେନିକୋଟ୍ଟା ଧରବି ଆଉ ବାହାରବି ଏଛେନ୍। ଏନ୍ତା ବି ଟାଇମ୍ ହେଇଗଲାନ କହ, ଆଉ 5 ମିନିଟ୍ ଅଛେ 9 ବାଜବା। ଆଉ ନିନି ତ ଶୋଇ ପଡ଼ିଛେ କହ, ସକାଲୁ ଉଠିଥିଲା ଜଲ୍ଦି ଯେ ଶୋଇ ପଡ଼ିଛେ। ମାନେ ଏଛେନ୍ ଅଧା ଘଣ୍ଟା ହଉଥିବା, ଏଛେନ୍ ଶୋଇଛେ କହ, ରହିଥ ଦେଖଉଛେ। ଦେଖୁଥିବ, ପୁରା ଶୋଇ ପଡ଼ିଛେ। ମାନେ ଆଜକା ବହୁତ ଜଲ୍ଦି ଉଠି ପଡ଼ିଛେ କହ। ଆଉ ଏଛେନ୍ ଏଥିର୍ଲାଗି ଶୋଇ ପଡ଼ିଛେ। ଚલો, ମୁଇଁ ପହେଲା ବାହାରସି ସୁନ୍ଦରଗଡ଼, ତାପରେ ଫେର୍ ପହଞ୍ଚିକିରି ଫେର୍ ବ୍ଲଗ୍ ଷ୍ଟାର୍ଟ କର୍ମା ଆଉ। ଏଇଟା ମୋର୍ ଭଞ୍ଜା ଘର, ତାଙ୍କର ଗାଡ଼ି ପୂଜା ହଉଛେ କହ। ଏନେ ଲାଗ୍ବା ଲାଗୁଛେ ଇଟା। ଇନେ ଗୁଟେ କଣାଟେ ଅଛେ। ଟଗଲି, ହଁ, ଏଟା ତ ଟଗଲି। ଇଟା ହେ, ଖୁଚି ଦେଇଥାଏ ନା। ତୁଲସୀ ଗଛ। ତୁଲସୀ ରାତି ପାନି ଟିକେ ବି ନାଇଁ ଦେବା। ଏଟା ପୁଡ଼ି ଯିବା ଗାଡ଼ି। ଇଟା ଜଷ୍ଟ ଅଫିସରୁ ଆଇଲି କହ, ଆଉ ନାନୀ ଘରେ ଅଛେଁ କହ ଇଟା। ଆଉ ମୋର୍ ଭଞ୍ଜା ତାଙ୍କର୍ ନୂଆ ଗାଡ଼ି ଖେଲୁଛନ୍ କହ, କାଲି ଠାନୁ ବସିଛନ୍ ଯେ ମାନେ ଶୁଇବାର୍ ବି ନି କି ଝୁମରା ବି ନି ଲାଗ୍ବାର୍ କହ। ଦେଖୁଥ ଗାଡ଼ି ତାଙ୍କର୍। ଆଉ ଇ ଜାଗାଟା ଦେଖ, କାଲି ଡେକୋରେସନ୍ କରାହେଇଥିଲା, ଆଜି ଲୁକ୍ ଦେଖ, ସାଙ୍ଗେ ସାଙ୍ଗେ ଚେଞ୍ଜ। କାଲ୍ କେନ୍ତା ଥିଲା ଦେଖିଥିବ, ଯିଏ ଯେ ନି ଦେଖି ବେଲେ କାଲିର୍ ବ୍ଲଗ୍ ଦେଖିବ। ଆଉ ବାହାରଟା ବି ଦେଖେଇ ଦଉଛେଁ। ବାହାରେ ବି ପୁରା ମାନେ ଏତ୍କି ଜଲ୍ଦି ଖୋଲିକି ନେଇଗଲେ। ଇଟା ଗୁଟେ ବେଲୁନ୍ ଗୁଟେ ଲାଗିଛେ। ଦେଖ, ଇ ଜାଗା ଥି କାଲ୍କା ଖାନା ପିନା ହଉଥିଲା, ଆଏଜକା ଦେଖ ସାଙ୍ଗେ ସାଙ୍ଗେ ଲୁକ୍ ଚେଞ୍ଜ ହେଇଗଲା କହ। ଆଉ ଇ ଜାଗାଟା ଦେଖି ପାରୁଥିବ, ଇ ତାର୍ ମାନେ ବି ଖୋଲା ହେଇଥିଲା କହ, ଇ ତାର୍ ମାନେ ଯେନ୍ ଶୁଖାବାର୍ ଲାଗି, ଇଟା ବି ଖୋଲା ହେଇଥିଲା, ସାଙ୍ଗେ ସାଙ୍ଗେ ଫେର୍ ବାନ୍ଧି ଦେଇଛନ୍ କହ। ମୁଇଁ ଆଇଲି ବେଲେ ଥିଲା କହ, ଇ ଜାଗା ଥି ଟେଣ୍ଟ ଫେଣ୍ଟ ସବୁ ଗଡ଼ା ହେଇଥିଲା। ଅଫିସ୍ ନୁ ଆଇଲା ବେଲକେ କିଛି ନି ଥିଲା। ଆଉ ମୋର୍ ଭଞ୍ଜା ତ ତାଙ୍କର୍ ଗାଡ଼ି ଦେଖୁଥିବ, ଉତରବାର୍ ବି ନି ପୁରା। ଗାଡ଼ି ଟିକେ ଚଲେଇ ଦିଅ ତ ତମରଟା। ଦେଖୁଥିବ କେନ୍ତା ଚଲୁଛେ ଗାଡ଼ି। ଇଟା ରିମୋଟ୍ ବି ଅଛେ କହ, ମାନେ ଛୁଆଟେ ବସାଲ ଆଉ ଆରାମସେ ରିମୋଟ୍ ଥି ଜଣେ ଅପରେଟ୍ କରି ପାରବା। ଚାରିଟା ଚକା ଇଥର, ଚାରିଟା ଚକା ମାନେ ଚାଲୁଛେ କହ। ଏ ଲେଖା ହେଇଥିବା ଦେଖ, 4x4। ଆମର୍ ନିନିର ଇଟା କାଲି ଭୁଲି ଗଲୁ କହ ନେବାର୍ ଲାଗି। ଆଉ ତାର୍ ସାବୁନଟେ ବି ଭୁଲି ଯାଇଛୁ। ତାର୍ ସାବୁନଟେ ଭୁଲି ଯାଇଛୁ କହ, ଆଉ ତାର୍ କପଡ଼ା, ସାର୍ଟ, କେତେଟା କପଡ଼ା ମାନେ ଅଛେ, ହେଟା ବି କାଲି ରାତି ଆମେ ହେଲେ ବି ବହୁତ ଲେଟ୍ ଥି ଗଲୁ କହ, ହେଥିଲାଗି ସବୁ ଭୁଲି ଗଲୁ, କାହିଁକି 11:30 ହେନ୍ତା ଆଡ଼େ ବାହାରିଛୁଁ କହ ସୁନ୍ଦରଗଡ଼ନୁ। ବୋଲେ ଏତ୍କି ରାତି କାଣା ହେଲେ ହରବର ଥି ଯିମୁ ବୋଲେ ଭୁଲି ଆଉ ନି ଯିବ କେଁ କହ। ବୋଲେ ତ ଭୁଲି ଯାଇଥିଲୁ ଆଉ। ଏ ବେଲୁନଟା ଖୋଲ ତମର। ବେଲୁନଟା ଥିବା ନ କେଁ? ହେଟା ଲଗେଇଥିବ ନ। ଥାଇକି ଦିଅ, ବେଲୁନଟା ଥାଉ। 2-3 ଦିନ ରଖ ବେଲୁନକେ। ଏ ଭଲ୍ ଦିଶୁଛେ। ହେଁ? ପୁଛି ଦିଅ, ପୁଛି ଦିଅ, ତମର ଗାଡ଼ିଟା ମଇଲା ହେଇଗଲା ନ, ଦେଖୁଛ କେତେ। ପୁଛ, ପୁଛ। ହେଟା ଶୁଖିଯିବା, ଖରାଥି ଶୁଖିଯିବା। ଏଇଟା ପୁଛ, ଏଇଟା ପାଏନ୍ ଯାକ ପଡ଼ିଛି। ଡେଲି ପୁଛବ, ହେଁ, ସକାଲୁ ଉଠିକିରି। ନି ତ ଗାର୍ ପଡ଼ିଗଲେ। ତମର ସେ ଜେସିବିଟା କାହିଁ ଗଲା? ଜେସିବିଟା ଚଲାତ କି ନି? ମନ୍ ନି ଲାଗବାର୍, ଇଟା ଏଖେନ୍ ଚଲାବ କହ। ଦେଖୁଛ, ସେ ପୁରୁଣା ଗାଡ଼ି ଗୁଟେ ବ୍ୟାଟେରୀ ବାଲା ଅଛେ କହ, ଜେସିବିଟେ। ଆର ତାଙ୍କର ବାର୍ଥଡେ ଥି ଗିଫ୍ଟ ପାଇଥିଲେ, ଏଟା ଭୁଲିଗଲେ, ଏଛେନ୍ ଇଟା ଚଲଉଛନ୍। ଏ ଦେଖୁଥିବ କେତେ ବେଲ୍ ଫଲିଛେ ଦେଖ। ମାନେ ସବୁ କଞ୍ଚା ଅଛେ କହ, ନୁହେଁ ପାଚେ। ଦେଖୁଥିବ ଏଟା। ଇଟା ଗୁଟେ, ଇଟା ଗୁଟେ। ଇ ଗଛେ ବି ସାପ୍ ରହିସି କହ, ଇ ଗଛଟେ ଥରେ ମଝିନେ ମାନେ ସାପଟେ ଚଢ଼ିକିରି ଗଲା କହ, ମୁଇଁ ଦେଖିଥିଲି ଇ ଗଛେ। ଆଚ୍ଛା, ପୁରା ଦିନଟା ସାରା ବସବ ଗାଡ଼ି ଥି କାଣା, ବର୍ଷା ଥି ବି? ହଁ। ହେଁ? ହଁ। ଆଏଜ୍ ପୁରା ଗାଡ଼ି ଥି ହିଁ ଦିନଟା ସାରା ରହେବ କହ। ହେଁ? ହଁ। ଖାନା ପିନା କେନେ କରବ, ଗାଡ଼ି ଥି କି? କରିବି। ଗାଡ଼ି ଉପରେ କର? ହଁ। ଶୁଇବ କେନେ? ଇନେ। ଗାଡ଼ି ଥିନ? ହଁ। ଦେଖୁଛ ଫ୍ରେଣ୍ଡସ୍, ଆଏଜ୍ ପୁରା ମୋର୍ ଭଞ୍ଜା ପୁରା ଗାଡ଼ି ଥି ପୁରା ଦିନ ଭର୍ ରହେବେ। ଦେଖମା କେତେବେଲ୍ ତକ୍ ରହିପାରବେ। ଆଉ ଗଧା ବଢ଼ା ସରଲାନ କି? ନୁହେଁ ସରେ। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଉ କାଲି ତ ଆଉ ବନେଇ ନି ପାରଲି କହ, ଆସଲି କି। ଆଉ କାଲି ହେନ୍ତା ବି ବହୁତ ଲେଟ୍, ମାନେ ପହଞ୍ଚିଛେ କହ, ଲେଟ୍ ଥି ନି ପହଞ୍ଚି, ସେଇ 7-8 ବଜକେ ପହଞ୍ଚିଲି କହ। ଆଉ ହେନ୍ତା ବି ଆଉ ବନେଇ ନି ପାରଲି, ନିନି ବି ଶୁଇଥିଲା ବୋଲେ ମୁଇଁ ବି ଟିକେ ରେଷ୍ଟ ନେଲି କହ, ଆଉ ବନେଇ ନି ପାରଲି। ଆଉ ଆଜି ତ ଅଛେ, ଖ୍ରୀଷ୍ଟମାସ ଅଛେ କହ, ବୋଲେ ମୋର, ମୋର୍ ଫ୍ୟାମିଲି ତରଫ ଆଡ଼ୁ ସମସ୍ତଙ୍କୁ ହ୍ୟାପି ଖ୍ରୀଷ୍ଟମାସ। ଆଉ ଆଜିର୍ ପାଗ୍ ଦେଖ, ଆଏଜ୍ ତ ନ୍ୟୁଜ୍ ଥି କହୁଛେ କହ, ବର୍ଷା ହେବା କହୁଛେ, ପ୍ରବଳ ବର୍ଷା ଲେଖୁଥିଲା, ଦେଖୁଥିଲି। ଏନ୍ତା ବି ଆଏଜ୍ ସକାଲୁ ମୁଇଁ ଜଲ୍ଦି ଉଠି ପଡ଼ିଛେ, କାଏଁଯେ କାଲି ଜଲ୍ଦି ବି ଶୁଇ ପଡ଼ଲି କହ। ମାନେ ଜଲ୍ଦି ବୋଲେ ସେଇ 8, 9, 10 ବଜେ ଟିକେ ଉଣ୍ଡିସି କହିଲି କହ, ଆଉ ଜଲ୍ଦି ଶୁଇ ପଡ଼ଲି କାଲକେ। ଖାଇବାଟା ବି ଭୁଲିଗଲି ଆଉ ଶୁଇ ପଡ଼ଲି ଡାଇରେକ୍ଟ। ତ ଫ୍ରେଣ୍ଡସ୍, ଆଜି ତ ଏତ୍କି ଥିଲା କହ, ଫେର୍ ଭେଟ୍ମା ନେକ୍ସଟ ଭ୍ଲଗ୍ରେ। ଆଉ ହଁ, ଯେ ଯେ ମୋର୍ ଚ୍ୟାନେଲ୍କେ ନୂଆ ଆସିଛ, ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବ, କରିଦିଅ।